ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ଜ୍ୟୋତ୍ସ୍ନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଜ୍ୟୋତ୍ସ୍ନା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆପଣମାନେ କେନ୍ତେ ଅଛନ୍? ମୁଇଁ ଭଲରେ ଅଛେଁ। ଆଶା କରୁଛେଁ ଯେ ଆପଣମାନେ ବି ବହୁତ ଭଲରେ ଥିବେ ଆଉ ଖୁସିରେ ଥିବେ। ଆଉ ସକାଲୁ ସକାଲୁ ଇଟା ଗାଧି ବୁଡ଼ି କରି ମୁଇଁ ରେଡ଼ି ହେଇଗଲିନ। ଗୁଟେ ଗାଁଟେ ଯିବି, ଯିବାର ଅଛେ। ଆଉ କିନି ମୁଇଁ ସକାଲୁ ଭାବଲି ଯେ ସର୍ଟକଟ୍ ଥି ନାସ୍ତା ଟିକେ ବନେଇକରି ଖାଏମୁ ଆଜି ମୁଁ ବୋଲିକରି ଭାବଲି। ତ ମୁଇଁ ନା କାଲ୍ ରାତିନୁ କିନି ମୁଗ୍ ଦାଇଲ୍‌କେ ବତରେଇ ଦେଇଥିଲି, ଗୁଟା ମୁଗ୍ ଦାଇଲ୍‌କେ, ଆଉ ତାର୍ ବରା ବନାବି, ମିଠା ବରା। ଆଉ ଚାଲୁନ୍ ଯିମା, ଦେଖମା ମୁଇଁ କେନ୍ତେ ବନାସି ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଇଟା ଦେଖୁନ୍, ମୁଇଁ ରାତିରୁ ମୁଗ୍ ଦାଲିକେ ବତରେଇ ଦେଇଥିଲି। ଆଉ ଇଟା ଗ୍ରାଇଣ୍ଡିଙ୍ଗ କରିଦଉଛେଁ। ତ ଦେଖୁନ୍, ଟିକେ ଦଗଡ଼ା ଦଗଡ଼ା ଗ୍ରାଇଣ୍ଡିଙ୍ଗ କରବେ, ପୁରା ବେଶୀ ପାଲିସ୍ କରବେନି। ଆଉ ଗ୍ରାଇଣ୍ଡିଙ୍ଗ କରି ସାରଲା ବାଦ ଇଟା ଦେଖୁନ୍, ମୁଇଁ ଏଥି ଚିନି ଦେଇ ଦଉଛେଁ। ତାପରେ ଇଟା ଚିନି ଦେଇ ଦଉଛେଁ, ଲାଗ୍ବା ମିତା। ବେଶୀ ନାଇଁ ଦେବେ କି କମ୍ ନାଇଁ ଦେବେ, ଠିକ୍ ହାଲକା ଫୁଲକା ଦେବେ। ଏଟା ନୁନ୍ ଟିକେ ଦେଇଦେବେ, ନୁନ୍ ଦେଲେ ଭଲ୍ ଟେଷ୍ଟ ଆଏସି। ତାପରେ ଦେଖୁନ୍, ମିଠା ସୋଡ଼ା ଟିକେ ଦେଇଦେମା, ଫୁଲବା ଭଲ୍। ତାପରେ ସବୁକେ ମେଲ୍ଟ କରିଦେମା। ତ ଟିକେ ଲେଥରୋ ବାଗିର୍ ହେଇଯାଇଛେ ଦେଖୁନ୍। ଦାଇଲ୍ ଜିନିଷଟା ପିସି ଦେଲେ ନା ଏନ୍ତେ ଲେଥରୋ ହେଇଯାଇସି। ଏଥି ଟିକେ ସୁଜି ପକେଇଦେମା, ହାଲକା ସୁଜି ଦେଇଦେମା ହେଲେ ପୁରା କୁରୁମ୍ କୁରୁମ୍ କରବା। ତ ଦେଖୁନ୍, ଇଟା ସୁଜି ଦେଇଦେଲା। ଆଉ ସବୁଥି ଟିକେ ମିଲେଇଦେମା। ଦେଖୁନ୍, ଏଛେନ୍ ଠିକ୍ ବତରା ବି ହେଇଗଲା। ମୁଇଁ ଗ୍ୟାସ୍‌ରେ ମାନେ କଢ଼େଇ ବସେଇ ଦେଇଛେଁ, ଆଉ ସେଥି ତେଲ୍ ବି ଦେଇ ଦେଇଛେଁ ଗରମ୍ ହେବାର୍ ଲାଗି। ଦେଖ, ଏଇଟା ପୁରା ଗରମ୍ ହେବାର୍ ଲାଗି ମୁଇଁ ମଡ଼େଇ ଦେଇଛେଁ। ତ ଏଛେନ୍ ଏଥି ଗୁଟେ ଗୁଟେ କରି ଦେମା, ଯେନ୍ତେଇ ମାନେ ବେଶୀ ବଡ଼୍ ନି କି ବେଶୀ ସାନ୍ ନି, ଆଉ ମାନେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକରି ଛାନ୍ମା ବେଲେ ଭିତରଟା ବି ଠିକ୍ ସିଝବା। ତ ଦେଖୁନ୍, ପକେଇ ଦଉନ୍ ସାର୍ କେନ୍ତେ ପୁରା ଚାଉଲ୍ ବରା ବାଗିର୍ ଫୁଲି ଆସୁଛେ ଯେ ପୁରା ମସ୍ତ। ତ ପୁରା ଟିକେ ମାନେ ଲାଲ୍ ହେବା ଯାଏ ଫ୍ରାଏ କର୍ମା, ମାନେ ତେଲ୍‌ରେ ରଖ୍ମା। ଦେଖୁନ୍ କେନ୍ତେ ପୁରା ମସ୍ତ ଫୁଲୁଛେ ଯେ, ଆଉ ଗୋଲ୍ ଗୋଲ୍ ହେଇଛେ। ହେନ୍ତେ ଏକା ପ୍ରୋସେସ୍‌ରେ ସବୁ ଯାକ ଛାନ୍ମା। ତ ଦେଖୁନ୍, ଏତ୍କିରେ କରବେ ଲାଲ୍। ସବୁଥି ପୁରା ଏନ୍ତେଇ ବୁଲଉଥିବେ। ଏଛେନ୍ ବାହାର କରିଦେମା ଏତ୍କିରେନୁ। ଦେଖୁନ୍ ତ, ଏତ୍କିରେ ଥି ବାହାର କରିଦେମା। ବାହାର କରିଦେଲି ଦେଖୁନ୍। ସେନୁ ଆଉ ଗୁରା ବି ହେନ୍ତେ କରି କରି ସେମ୍ ପ୍ରୋସେସ୍‌ରେ ଛାନିଦେମା। ଦେଖୁନ୍, ପୁରା ତେଲ୍‌ରେ ପକଉନ୍ ସାର୍ କିନି ପୁରା ଫୁଲି ଯାଉଛେ। ଆପଣମାନେ ନାଇଁ କରି ହେଲେ ଟିକେ ଟ୍ରାଏ କରବେ ଥରେ, ଦେଖବେ କେତେ ଟେଷ୍ଟ ଲାଗ୍ସି ଯେ, ଆଉ କୁରୁମ୍ କୁରୁମ୍ ମସ୍ତ ଲାଗ୍ସି। ଆଉ ସର୍ଟକଟ୍‌ରେ ସେଇଖିନି ଖାଲି ବତରାବାଟା ଲେଟ୍ ଏ, ଲେକିନ୍ ସେଇଖିନି ପିସିକରି ସେଇଖିନି ବନେଇ ହେଇଯିସି ଇଟା। ଆଉ ବେଶୀ କଡ଼ା ନାଇଁ ଲାଗେ କି ବେଶୀ କିଛି ଜିନିଷ୍ ଦେବାର୍ ଲାଗି ବି ନାଇଁ ପଡ଼େ। ତ ମୋର୍ ଭିଡ଼ିଓ ଯିଏ ଯିଏ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ପାସେ ଥିଲା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ଆଉ ଅଲ୍‌କେ ବି ପ୍ରେସ୍ କରିଦେବେ। ମୁଇଁ ଯେନ୍ସି ବି ଭିଡ଼ିଓ ଅପଲୋଡ଼ କରବି, ଆପଣମାନଙ୍କର୍ ନିକେ ମୋର୍ ନୋଟିଫିକେସନ୍ ପହଞ୍ଚିଯିବା ଆଉ ଆପଣମାନେ ସାଙ୍ଗେ ସାଙ୍ଗେ ଦେଖିପାରବେ। ତ ମୁଇଁ ନୂଆ ନୂଆ ରେସିପି ନେଇକରି ଆପଣମାନଙ୍କର୍ ସାଙ୍ଗେ ସବୁବେଲେ ଦେଖା ହେବି। ତ ଦେଖୁନ୍, ଇଟା ଥରେ ବି ହେଇଗଲା। ଆଉ ଆପଣଙ୍କର୍ ଫ୍ୟାମିଲି ରିଲେଟିଭ୍ ମାନଙ୍କର୍ ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ, ସେମାନେ ବି ମୋର୍ ଭିଡ଼ିଓ ଦେଖିବେ ଆଉ ମତେ ଲାଇକ୍ କମେଣ୍ଟ କରବେ। ତ ଦେଖୁନ୍, ଆପଣମାନଙ୍କର୍ ଲାଇକ୍ କମେଣ୍ଟରେ ହିଁ ଆମକୁ ବହୁତ ମାନେ ପ୍ରୋତ୍ସାହନ ମିଲିଥିସି, ଯେନ୍ସି କି ଆମେ ଆଉ ବି ଭିଡ଼ିଓ କରବା ଲାଗି ଆଉ ରେସିପି ଛାଡ଼ବାର୍ ଲାଗି ଆମର୍ ମନଟା ଉସତ ଲାଗିଥିସି। ତ ପ୍ଲିଜ୍ ଆମର୍ ନୂଆ ଚ୍ୟାନେଲ୍ ଏ, ତ ସବସ୍କ୍ରାଇବ୍ କରିଦେବେ। ଆଉ କାଲ୍‌ନୁ ଆଏଜ୍ ତକ୍ ଯିଏ ଯିଏ ବି ମୋର୍ ଚ୍ୟାନେଲ୍‌ରେ ନୂଆ ଯୁଡ଼ିଛନ୍, ନୂଆ ସବସ୍କ୍ରାଇବର୍, ସମସ୍ତଙ୍କୁ ମୁଇଁ ବହୁତ ବହୁତ ସ୍ୱାଗତ ଜଣାଉଛେଁ, ଆଉ ପୁରୁଣାମାନଙ୍କୁ ବି ମୁଇଁ ସ୍ୱାଗତ ଜଣାଉଛେଁ। ତ ଆଜିର୍ ରେସିପି ଆପଣମାନଙ୍କୁ କେନ୍ତେ ଲାଗଲା ଯେ କମେଣ୍ଟ କରି କରି ବତାବେ, ଆଉ ଭଲ୍ ଲାଗଲା ହେଲେ ଲାଇକ୍‌ଟା କରବା ଲାଗି ନାଇଁ ଭୁଲବେ। କାଏଁ ଯେ ଲାଇକ୍ କରବାର୍ ଲାଗି ପଏସା ନାଇଁ ଲାଗେ। ତ ଦେଖୁନ୍, ଏନ୍ତେ କରି କରି ସେମ୍ ପ୍ରୋସେସ୍‌ରେ ମୁଇଁ ସବୁକେ ଛାନିଦେଲି। ଏନ୍ତେ ପୁରା ଲାଲ୍ ହେବା ଯାଏ। ଛାନିଦେବେ। ଦେଖୁନ୍, କେତେ ଜଲ୍ଦି ହେଇଗଲା। ଇଟା ନା କେନ୍ସି ଚଟନି ଫଟନିର ଦରକାର୍ ନାଇଁ ପଡ଼େ, ପୁରା ଭଲ୍ ଲାଗ୍ସି। ହେନ୍ତେ ଖାଲି ମୁହଁରେ ଖାଇଦେବେ। ଏଟା ମିଠା ମିଠା ଦାଲି ବରା ଏ। ତ ଦେଖୁନ୍, ସବୁ ଯାକର୍ ମୋର୍ ହେଇଗଲା। ସକାଲ୍ ଟାଇମ୍ ମୁଇଁ ନାସ୍ତା ବନାବାର୍ ଲାଗି ଯାଉଛେଁ ବୋଲିକରି କହିଥିଲି, ତ ସେ ତାର୍ ସାଙ୍ଗେ ଏଇଟା ମୁଇଁ ଚା ଟିକେ ବସେଇଛେଁ। ଏଥି ଯେନ୍ ଯେନ୍ଟା ଦେବାର୍ କଥା ଦେଇ ଦେଇଛେଁ ମୁଇଁ, ତେଜପତର୍, ଇଲାଚି ଆଉ ଅଦରକ୍ ଆଉ ଚିନି, ଚାପତି ସବୁ ଦେଇ ଦେଇଛେଁ। ତ ମୋର୍ ଚା ବି ବନିକରି ଏଛେନ୍ ରେଡ଼ି ହେଇଗଲା ବଲକୁଛେ ଦେଖୁନ୍। ଆଉ ଏଛେନ୍ ସେଟା ବି ମୋର୍ ଦେଖୁନ୍ ପୁରା ବନିକରି ରେଡ଼ି ହେଇଯାଇଛେ। ଏଛେନ୍ ମୋର୍ ଶାଶ୍‌କେ ଆଉ ଜଣେ ଆସିଛନ୍ ବୁଲବାର୍ ଲାଗି, ତାଙ୍କୁ ଖାଇବାର୍ ଲାଗି ଦେବି, ସେମାନେ ଖାଇବେ। ଆଉ ତାପରେ ଆମେ ବି, ଆଜ୍ଞା କାଣା ଲେଖାପଢ଼ା କରୁଛନ୍, ସେଟା ଲେଖାପଢ଼ା କରି ସାରଲେ ଆମେ ବି ଖାଇମୁ। ତ ନୂଆ ରେସିପି ସାଙ୍ଗେ ମୁଇଁ ଭେଟ୍ ହେବି ଫେର୍। ଟାଟା।